ଫାଇନାଲି ଗାଇସ୍, ପହଞ୍ଚି ଯାଇଛେଁ ମୁଇଁ ବିଜୟୱାଡ଼ା। ଆଉ ଇଟା କାମ କରବା ସାଇଡ଼୍ରେ ଅଛେଁ। ଆଉ ବାକି ସବ୍ ଭିତରେ ସବୁ ଅଛନ୍, ମୁଇଁ ଏକଲା ଜଣେ ଖାଲି ଭିଡ଼ିଓ ବନେଇବାର୍ ଲାଗି ଆସିଲି, କାହିଁକିନା ଆଜିର ଟିକେ ଅପଡେଟ୍ ଡେଲି ଚାଲବା ମୋର୍ ବ୍ଲଗ୍ ଭିଡ଼ିଓଟା, ଟିକେ ଭାଇରାଲ୍ କରବାର୍ ଅଛେ। ଆଉ ଭାଇ, ଗାଇସ୍, ଟିକେ ସପୋର୍ଟ କର ଭାଇ, ବୋଲେ ବହୁତ କମ୍ ସବସ୍କ୍ରାଇବ୍ ଅଛେ, ମକେ ସପୋର୍ଟ କରବ। ବେଶୀ କରି ମୋର୍ ଗାଁ ଲୋକ୍ କହେମି, ବିର୍ଜୁ ମୁଣ୍ଡା ଲୋକେ ଯେ ଭାଇ ଟିକେ ସପୋର୍ଟ କରବ। ଆଉ ଯିଏ ବି ଭିଡ଼ିଓ ଦେଖୁଛ ମୋର୍ ଭିଡ଼ିଓ ଟିକେ ଭାଇ ସପୋର୍ଟ କରବ ମତେ। ଆଉ ବହୁତ ଭଲ୍ ଜାଗାରେ ଗୁଟେ ଅଛେ, ମୌସମ ଭଲ୍ ଜାଗା ଅଛେ, ଗଛ୍ ପତର୍ ମସ୍ତ ହରିୟାଲି ଫରିୟାଲି ଅଛେ। ଆଉ ତ ଦେଖ, ଏଇଟା ଖାଲି ନଡ଼ିଆ ଗଛ୍ ମାନେ ଅଛେ, ବହୁତ ଫଲ୍ ଫ୍ରୁଟ୍ ଜିନିଷ୍ ମାନେ ବି ଅଛେ ଖାଇବାର୍ ଲାଗି। ତ ଚାଲ, ଦେଖଉଛେଁ ଭିତରେ କାଇଁ କେନ୍ତା। ସୋ ଆମେ ଏଇଟା ଆଜବେଷ୍ଟର ଘରେ ଅଛୁଁ, ତମକେ ଦେଖଉଛେଁ ଟିକେ, କିଏ କାଣା କରୁଛନ୍ ଦେଖାବି ଟିକେ। ସୋ ଦେଖ, ଏନ୍ତା ଜାଗାରେ ରହୁଛୁଁ, ଏଇଟା ଆଜବେଷ୍ଟର ଖାଲି ଏଇଟା। ଏଇଠି କଥା ହଉଛେଁ। ତ ଦେଖୁଛ, ଏଇଟା ଛୁଇଁ ଜାଗାରେ ଆମେ। ଆଉ ବହୁତ ଭଲ୍ ଲାଗୁଛେ ଆସିକରି। କାଁ କରବେ, କାଲି କାମ୍ ବି ଯିବାର ଅଛେ, କାଲକେ ଫେର୍ ଖରାରେ ଜାକ୍ ଛାଡ଼ି ଯିବା ନା କାମ୍ କରବା। ତ ଗାଇସ୍, ଲାଗିଥନ୍ତା ବ୍ଲଗ୍ ନା ଭାଇ, ଗାଇସ୍, ସପୋର୍ଟ କରବ। ଜୟ ମା ମାଣିକେଶ୍ୱରୀ।